ହାଏ ଫ୍ରେଣ୍ଡ, କେନ୍ତା ଅଛ? ଭଲସେ ଥିବ, ଆଶା କରୁଛେଁ କି ତମେ ଭଲସେ ଥିବ। ଆଜି ଗୁଟେ ଆମେ ନୂଆ ରୋଷ୍ଟିଂ ଭିଡିଓ ଆନି କରି ଆଇଛୁ, ଯେନ୍ତା କି ତମକେ ଭଲ୍ ଲାଗବା। କାଲି ମୁଇଁ ଚୁନି ବଗର୍ତ୍ତି ଦି ଘର୍ ଘର୍ ଯାଇଥିଲି ଯେ ପିଲା ଛୁଆ ମାନେ ବହୁତଟେ ଥିଲେ, ଆଉ ମତେ ନାସ୍ତା ବି ଖାଇବା ଲାଗି ଦେଲେ, ଆଉ ମୁଇଁ ବହୁତ ଖୁସି ହେଲି। ଆର୍ ସେମାନକେ ଆମର୍ ଚୁନି ଦି ବୁଝଉଥିଲେ, ଆସ ଦେଖମା। ପ୍ରକୃତରେ ଆକ୍ଚୁଆଲି ଚୁନି ବଗର୍ତ୍ତି ସମ୍ମାନ ଦେସି କି ଅସମ୍ମାନ କରସି? ସମ୍ମାନ ଦେସନ୍। ଦେଖଲ ଭାଇମାନେ, ମୋର୍ ଦିଦିକେ କେନ୍ତା ସମ୍ମାନ ମିଲୁଛି, ଛୁଆମାନେ ବି କେନ୍ତା ସମ୍ମାନ ଦଉଛନ୍ ସତେ। ନମସ୍କାର, ମୁଇଁ ଆପଣମାନଙ୍କର ରାଧା ଚୁନି ବଗର୍ତ୍ତି। ଆଉ କାଲି ଆସିଥିନୁ ଆମେ ଲେବଡ଼ା ଗାଁକେ, ଯେନ୍ଟା କି ବଲାଙ୍ଗୀର ଡିଷ୍ଟ୍ରିକ୍ଟର। ଆଉ ପ୍ରୋଗ୍ରାମ ହେଲା, ବହୁତ ବଢ଼ିଆ ହେଲା ବୋଲି ମୁଇଁ ନାଇଁ କହେବା। ବୋଲେ କିଏ କହୁଛେ ଦିଦି? କିଏ ଯେ? ତାର୍ ମୁହଁ ଟିକେ ଶୁନମା। ବନି ମାନେ କାଣା କହୁଛନ୍ କି ଶୁନୁନ୍। ବନି ମାନେ, ପ୍ରୋଗ୍ରାମ କେନ୍ତା ଲାଗଲା? କେତେ ଭଲ? ବହୁତ ଭଲ୍ ଲାଗଲା ଦିଦି, ବହୁତ ସୁନ୍ଦର ଲାଗଲା। ମୁଇଁ ତ ଦେଖି ଯାଇଥିଲି, ପୁରା ସକାଳ କହିଦେଲି ତମର ଦଣ୍ଡ ଦେଖାନେ। ସତେ। କେତେ ଏନ୍ଜୟ କଲ? ବହୁତ। ତାର ସାଙ୍ଗେ ସାଙ୍ଗେ ପାଠ ବି ପଢ଼ବ। ହଁ କି ନି? ଦେଖଲ ଭାଇମାନେ, ଦିଦି କେତେ ସମ୍ମାନ ପାଇଲେ। ଦେଖ, ତାକର କଥାବାର୍ତ୍ତା କେତେ ସୁନ୍ଦର ଆଉ କେତେ ସମ୍ମାନ ପାଇଲେ। ଆଜିର ଭିଡିଓ ଯଦି ଭଲ୍ ଲାଗଲା ବୋଲେ ଲାଇକ୍, ସବସ୍କ୍ରାଇବ, ସେୟାର କର ଭାଇ, ଲଲିତ କିଙ୍ଗ 09 ଅଫିସିଆଲ ଚ୍ୟାନେଲ କେ। ଆଉ ଆଗକେ ତମେ ଏନ୍ତା ନୂଆ ନୂଆ ରୋଷ୍ଟିଂ ଭିଡିଓ ଦେଖବାକେ ପାଇ ପାରବେ। ତାହେଲେ ଭାଇ, ଆଉ ଗୁଟେ ମଜେଦାର ଭିଡିଓରେ ମିଲମା। तब तक के लिए टाटा, बाय बाय, टेक केयर भाई।